ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆଜିର ଭିଡିଓରେ ଜାନମା ବଜାର ଦର ବା ବଜାରର ରେଟ୍। ଆଜିର ଭିଡିଓ ଯେନ୍ଟା କି ବହୁତ ଖାସ୍ ହେବାର ଲାଗି ଯାଉଛେ। ଆମେ ଆଜି ଆସିଛୁଁ ରବିବାର ବଜାର, ଯେନ୍ଟା କି ପଲମରେ ଯେନ୍ଟା କି ହଉଛେ। ଆମେ ଯଦି ଦେଖମା ବୋଲେ ବ୍ଲକ, ନର୍ଲା ବ୍ଲକର ଯେନ୍ଟା କି କଳାହାଣ୍ଡି ଡିଷ୍ଟ୍ରିକ୍ଟ। ବହୁତ ଇନେ ଯେନ୍ଟା କି ଇ ବଜାରରେ ପନିପରିବା ବହୁତ ରେଟ୍ କମ୍ ରହୁଛେ ଓ ଆପଣମାନେ ପ୍ରତ୍ୟେକ ଜିନିଷ, ପ୍ରତ୍ୟେକ ସାମାନ ଯେନ୍ଟା କି ଆପଣମାନେ ପାଇପାରବେ। ଇ ବଜାରରେ ଆମେ ଯଦି ଦେଖମା ବୋଲେ ସୁନା ରୂପା ଠାରୁ ଆରମ୍ଭ କରି କରି ଯେନ୍ଟା କି ଇ ଜାଗାରେ ପନିପରିବା, ଅନେକ ଜିନିଷ ଯେନ୍ଟା କି ବହୁତ ସାମାନ ମିଲୁଛେ ଓ ଇରେ ରେଟ୍ ବି ଯେନ୍ଟା କି ଠିକ୍ ଲାଗୁଛେ, ସେଥିର୍ଲାଗି ଆମେ ଆଜି ଆସିଛୁଁ। ଇ ଭିତରେ ଆମେ ଦେଖମା ବୋଲେ ଯେନ୍ଟା କି ଦୁଇ ଭାଇ ଆସିଛୁଁ, ଦେଖମା ଏବେ ରେଟ୍ ପଚରେଇ କରି ଆଜି ପନିପରିବା ରେଟ୍ କାଣା ଅଛେ ଯେ। ପହଲା କରି ତ ରେଟ୍ ବୁଝି ନେମା, ସୁନା ରୂପା ରେଟ୍। ଆଜି ଯେନ୍ଟା କି ଆମେ ପଚରେଇ ନେଇଛୁଁ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ଲାଇଭ୍‌ରେ ଯେନ୍ଟା କି ଦେଖିପାରୁଥିବେ ଭିଡିଓ ମାଧ୍ୟମରେ। ଆଜିର ସୁନାର ଦର ଆମେ ଯଦି ଦେଖମା ବୋଲେ ଆଜି ଯେନ୍ଟା କି 20 ସେପ୍ଟେମ୍ବର 2025, ବର୍ତ୍ତମାନ ଯେନ୍ଟା କି ଗୁଟେ ଭରିକେ 1,33,000 ଟଙ୍କା ଯେନ୍ଟା କି ସୁନା ରେଟ୍ ବୋଲୁଛନ୍। ଆର୍ ଯଦି ଆମେ ପନିପରିବା ରେଟ୍ ଦେଖମା ବୋଲେ ଆଜି ଯେନ୍ଟା କି ଟମାଟୋ ଗୁଟେ କ୍ୟାରେଟ୍‌କେ 600 ଟଙ୍କା ଲାଗୁଛେ ଓ ମାର୍କେଟରେ ଯେନ୍ଟା କି 30 ଟଙ୍କା ବିକୁଛନ୍। ଯଦି ପୁଟଲର ରେଟ୍ ଦେଖମା ବୋଲେ ପୁଟଲ ଯେନ୍ଟା କି ଗୁଟେ କେଜିକେ 80 ଟଙ୍କା ବିକ୍ରି ଅଛେ, ଆର୍ କଦଲୀ କିଲୋ ଅଛେ 40 ଟଙ୍କା, ବାଇଗଣ କିଲୋ ଅଛେ ଯେନ୍ଟା କି କେଜି 30 ଟଙ୍କା, ପିଆଜ ଅଛେ 25 ଟଙ୍କା ଓ ଆଲୁ ଅଛେ ଯେନ୍ଟା କି କେଜିକେ 20 ଟଙ୍କା। ଆର୍ ଦେଖମା ଆମେ ଯଦି ଭେଣ୍ଡି ରେଟ୍ ଯଦି କଥା ହେମା ବୋଲେ ଭେଣ୍ଡି ରେଟ୍ ଯେନ୍ଟା କି ଗୁଟେ କେଜି ପ୍ରତି 40 ଟଙ୍କା ଅଛେ। ଓ ଲାଉ କେଜି ଦେଖମା ବୋଲେ ଯେନ୍ଟା କି କେଜି 50 ଟଙ୍କା, ଜନି ରହୁଛେ କେଜି 50 ଟଙ୍କା, ଝୁନଗା ରହୁଛେ କେଜି 40 ଟଙ୍କା। ଓ ସବର ହିସାବେ ଯେନ୍ଟା କି ଆଜିର ରେଟ୍ ଯେନ୍ଟା କି ଠିକ୍ ଠାକ୍ ଅଛେ। ଆମେ ଯଦି କିଛି ଶାଗ୍ ହିସାବେ ଯଦି କଥା ହେମା ବୋଲେ ଶାଗ୍‌ରେ ଯେନ୍ଟା କି ଆପଣମାନେ ଯେନ୍ଟା କି ଭାଇ ଶାଗ୍ ବି ଯେନ୍ଟା କୁହାଯାଉଛେ, ଯଦି ଯେନ୍ଟା 20 ଟଙ୍କାକେ ଯେନ୍ଟା କି ଚାଏର୍‌ରୁ ପାଞ୍ଚ ପେନା ଦିଆଯାଉଛେ। ଯଦି ଚିନା ବାଦାମ ଯଦି ରେଟ୍ ଦେଖମା ବୋଲେ ଗୁଟେ ଅଡ଼ା ହିସାବେ ଯେନ୍ଟା ଦିଆଯାଉଛେ, 30 ଟଙ୍କା ବିକ୍ରି ଚାଲିଛେ। ଓ ଯେନ୍ଟା କି ପୂଜା ଚାଲିଛେ, ପୂଜାର ଲାଗି ଏଖା ଯେନ୍ଟା ବ୍ରତ ଫ୍ରତ ଅଛେ, ସେଥିର୍ ଲାଗି ଆପଣମାନେ ଦେଖିପାରୁଥିବେ ଜିଉନ୍ତା ମାନେ ଯେନ୍ଟା କି ବିକ୍ରି ହଉଛେ। ଓ ଆଗକେ ଯେନ୍ଟା କି ଆପଣମାନେ ଭିଡିଓ ଦେଖବାକେ ଚାହୁଁଛନ୍ କିମ୍ବା ବଜାରର ଦର ଆପଣମାନେ ଡେଲି ଜାଣବାକେ ଚାହୁଁଛନ୍ ବୋଲେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିଥିବେ ଓ କମେଣ୍ଟ କରବେ ଓ ଆପଣମାନେ ପ୍ରତ୍ୟେକ ଦିନ ବଜାରର ଦର ଯେନ୍ଟା କି ଜାଣିପାରବେ।